କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଇଟା। ହାଫ୍ ହାଫ୍ ପ୍ୟାଟର୍ନରେ ଅଛେ ଦେଖୁନ୍ ଇଟା। ଇଟା ଆଞ୍ଚଲ। ଆଞ୍ଚଲ ରେଡ୍ କଲର ଆସିଯିବା ଦେଖୁନ୍ ଇଟା, ଆଉ ଇଟା ବଡି ଆସବା ଦେଖୁନ୍ ଇଟା। ଆଉ 3D ପ୍ୟାଟର୍ନରେ ଆସିଯିବା, ସାଇନିଂ କଲରରେ ଆସିଯିବା ଦେଖୁନ୍ ଇଟା। ପିଙ୍କ କଲରରେ ଆମର ଆସିଯାଉଛେ ବଡିଟା। ପୂଜା ପାଠରେ ପିନ୍ଧବେ ବଢ଼ିଆ ଲାଗବା। ମସ୍ତ ଲାଗବା ଦେଖୁନ୍ ଇଟା। ଆଉ ଏଇଟା ପୁରା 3D shining. ଦେଖୁନ୍, ବଡି ଆସବା ଦେଖୁନ୍ ଇଟା। ଆଉ ବଡି ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଡିଜାଇନରେ ଅଛେ ଦେଖୁନ୍ ଇଟା, ବଡିଟା ରେଡ୍ କଲରରେ ଆଞ୍ଚଲ ଆସିଯିବା ଦେଖୁନ୍ ଇଟା। ଏଇଟା କଫି ଆଉ ରେଡ୍। କଫି ଆଉ ରେଡ୍‌ରେ। ଡିଜାଇନରେ ରହବା। ହଁ। ଚଉଡ଼ା ବର୍ଡର ବି ରହବା। ଚଉଡ଼ା ରେଡ୍ କଲର ଆଞ୍ଚଲ ଆସବା, ରେଡ୍ କଲର ଆଞ୍ଚଲ ଆସିଯାଉଛେ। ଆଉ ବଡି ଦେଖୁନ୍ କେତେ ଗର୍ଜିୟସ୍ ଅଛେ। ଏଟା ବ୍ଲାକ୍ କଲର ଅଛେ ବୋଧେ ଏଟା। ଆଉ ବଡି ଦେଖୁନ୍। 6500। ଆଉ ବଡି ଦେଖୁନ୍। 6800। 6800 ଟଙ୍କା ତାଜମହଲ ଧଡ଼ି ଅଛେ। ଧଡ଼ିଟା ପହଲା ଦେଖିଥିବେ ଦେଖୁନ୍ ଏଟା। ଇ ଧଡ଼ି ପହଲା ଦେଖିଥିବେ ଦେଖୁନ୍ ଏଟା। ଇ ଧଡ଼ି। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଜିକା ଅନ୍ନପୂର୍ଣ୍ଣା ହ୍ୟାଣ୍ଡଲୁମ୍‌ରୁ କିଛିଟା ଶାଢ଼ୀର କଲେକ୍ସନ ଦେଖମା। ଦେଖୁନ୍, ଏନେ ଶାଢ଼ୀ କେତେ ମାନେ ହ୍ୟାଙ୍ଗିଂ କରାହେଇଛେ, କେତେ ମସ୍ତ ମସ୍ତ ଲାଗୁଛେ। ତାପରେ ଇଆଡ଼େ ଦେଖୁନ୍, ପୁରା ରଥର ମାନେ ଶାଢ଼ୀ ଅଛେ, ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ। ଆଉ ଆଜି ଯେନ୍ଟା କଲେକ୍ସନ ଦେଖମା, ଦେଖୁନ୍ ଇନ ଅଛେ। ତ ଆଜି ଆମର ସାଙ୍ଗେ ଅଛନ୍ ଚିନ୍ମୟ ଭାଇ। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି କାଣା ଦେଖମା ଚିନ୍ମୟ ଭାଇ, ଆଜି କଲେକ୍ସନ? ଆଜି ଦେଖମା 3500, 3400ରୁ ଉପରକେ ନେଇକରି 8000, 9000, 10,000 ଭିତରେ ଯେନ୍ଟା ଆସବା। ଦେଖମା। ନୂଆ ନୂଆଟା ଯେନ୍ଟା ଆଇଛେ ଦେଖିଦେମା। ତ ଫାର୍ଷ୍ଟ କଲେକ୍ସନ କେନ୍ଟା ଦେଖମା? ଥାନ ଡିଜାଇନ ଗୋଟେ। ଦେଖୁନ୍, ଥାନ ଡିଜାଇନରେ ଦେଖମା, ଦେଖୁନ୍, ଫାର୍ଷ୍ଟ କଲେକ୍ସନ। ଦେଖୁନ୍, ଏଇଟା ଆସବା, ଆଞ୍ଚଲ ଆସବା, ଏଇଟା ଦେଖୁନ୍, ଏଇଟା ରେଡ୍ କଲର ଆଞ୍ଚଲ ଆସିଯିବା। ବ୍ଲାଉଜ ପିସ୍ ବି ଆସବା ରେଡ୍ କଲରର। ଆଉ ଏଇଟା ଟେରାକୋଟା ଉପରେ ଆସବା, ଏଇଟା ବଡି ଡିଜାଇନ ଦେଖୁନ୍, ଏଇଟା ବ୍ଲୁ କଲରରେ। ଏଇଟା କେତେ ପଡବା ଏଇଟା? 3300 ପଡବା। 3300 ଟଙ୍କା ପଡବା ଦେଖୁନ୍ ଏଇଟା। ତାପରେ ନେକ୍ସଟ ଆଉ ଗୋଟେ ଦେଖୁନ୍ ଏଇଟା। ରେଡ୍ ଆଉ ବ୍ଲାକ୍‌ରେ। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଏଇଟା। ହାଫ୍ ହାଫ୍ ପ୍ୟାଟର୍ନରେ ଅଛେ ଦେଖୁନ୍ ଏଇଟା। ଏଇଟା ଆଞ୍ଚଲ। ଆଞ୍ଚଲ ରେଡ୍ କଲର ଆସିଯିବା ଦେଖୁନ୍ ଏଇଟା। ଆଉ ବଡି ବି ଦେଖୁନ୍ ଆମର ଆସିଯିବା, ରେଡ୍ ଆଉ ବ୍ଲାକ୍‌ରେ ଅଛେ ଏଇଟା। ଏଇଟା କେତେ ଆସବା ଏଇଟା? 3300। 3300 ଟଙ୍କା ପଡବା ଦେଖୁନ୍ ଏଇଟା। ଥାନ ଡିଜାଇନ ଦେଖୁନ୍ ଏଇଟା। ଥାନ ଡିଜାଇନ ବି କହିପାରବେ, ପେପର ଡିଜାଇନ ବି କହିପାରବେ ଦେଖୁନ୍ ଏଇଟା। ହଁ। ଏଇଟା ଗୋଟେ। ତାପରେ ନେକ୍ସଟ ଆଉ ଗୋଟେ ଦେଖୁନ୍ ଏଇଟା। ଧଡ଼ି ବାଲା ଆସବା। ମେରୁନ୍ କଲର, କଫି କଲର ଅଛେ ଦେଖୁନ୍ ଏଇଟା। ମାଟିଆ ଟାଇପର। ହଁ। ଏଇଟା ଆଞ୍ଚଲ ଆସବା, ଆଉ ଏଇଟା ବଡି ଆସବା ଦେଖୁନ୍ ଏଇଟା। ଏଥି ବ୍ଲାଉଜ ପିସ୍ ଆସବା। ଏଟାର ରେଟ୍ ପଡବା 3800 ଟଙ୍କା। 3800 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୋଟେ ଦେଖ। ତାପରେ ନେକ୍ସଟ ଦେଖୁନ୍ ଏଇଟା ମେହେନ୍ଦି ଡିଜାଇନରେ ଅଛେ ଏଇଟା, ମେହେନ୍ଦି କଲରରେ। ଆଚ୍ଛା। ବ୍ଲାକ୍ କଲରର ଆଞ୍ଚଲ ଆସିଯିବା। ଆସିଯିବା। ହଁ। ଆଉ ବଡି ଏଇଟା ଆସବା ଏଇଟା ମେହେନ୍ଦି କଲରରେ। ଏଇଟା କେତେ ପଡବା ଏଇଟା? ଏଇଟା ପଡବା 4300 ପଡବା। 4300 ଟଙ୍କା ପଡବା ଦେଖୁନ୍ ଏଇଟା। ତାପରେ ନେକ୍ସଟ। ଛଅ ଧଡ଼ିରେ। ଛଅ ଧଡ଼ିରେ ଅଛେ ଦେଖୁନ୍ ଏଇଟା। ଦେଖୁନ୍, ରେଡ୍ କଲରରେ ଆମର ଆଞ୍ଚଲ ଆସିଯିବା, ଆଉ ପିଙ୍କ କଲରରେ ଦେଖୁନ୍ ଏଇଟା ଅଛେ, ବଡି ଆସବା। ଏଇଟା କେତେ ପଡବା ଏଇଟା? ଏଇଟା ପଡବା 4300। 4300 ଟଙ୍କା ପଡବା ଦେଖୁନ୍। ଚିନ୍ମୟ, ଆଗକେ ତ ମାଣବସା ଗୁରୁବାର ଆସୁଛେ, ମାଣବସା ଗୁରୁବାର ଲାଗି କିଛି ଆସିଛି ନା ଆସି? ହ୍ୱାଇଟ୍ ଶାଢ଼ୀ ଆଇଛେ ଯେନ୍ଟା, ହ୍ୱାଇଟ୍ ଆଉ ମଠାର ଦେଖେଇଦେମି। ହଁ, ଆଗକେ ଜୁଡ଼ିକିନା ଥାଉନ୍, ମାଣବସା ଗୁରୁବାରର ବି ଆପଣମାନେ ଦେଖିପାରବେ। ନା, ଆଞ୍ଚଲ ଆସବା। ଏଥି ବ୍ଲାଉଜ ପିସ୍ ଆସବା। ହଁ। ଦେଖୁନ୍, ଏଇଟା ଆସିଯିବା, ବଡି ଆସବା। ଏଇଟା କେତେ ପଡବା ଏଇଟା? 4000 ପଡବା। 4000 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୋଟେ ତାର ନେକ୍ସଟ ଡିଜାଇନ ଆସବା। ଡିଜାଇନ ଟିକେ ଅଲଗା ରହବା। ଦେଖୁନ୍। ବ୍ଲାକ୍, ଆଞ୍ଚଲ ବ୍ଲୁ ରହବା। ଆଉ ଟିକେ ରଷ୍ଟ କଲରରେ ଅଛେ ଏଇଟା, ଦେଖୁନ୍ ଏଇଟା। ସେମ୍ 4000 ପଡବା। 4000 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୋଟେ ମେଜେଣ୍ଡାରେ। ଦେଖୁନ୍, ମେଜେଣ୍ଡା କଲରରେ। କଲର ଅପସନ ଏଇଟା। ଏନ୍ ତଲରଟା ଦେଖାଲା, ତାର କଲର ଅପସନ। କଲର ଅପସନ ଦେଖୁନ୍ ଏଇଟା। 4000। 4000 ଟଙ୍କା ପଡବା ଦେଖୁନ୍ ଏଇଟା। ତାପରେ ନେକ୍ସଟ। ନା, ଆଞ୍ଚଲ ରହବା। ଏଇଟା ଆଞ୍ଚଲ ଆସିବା ଦେଖୁନ୍ ଏଇଟା, ରେଡ୍ କଲର ଆଞ୍ଚଲ ଆସବା। ବ୍ଲାଉଜ ପିସ୍ ଆସିବା। ଆଉ ଏଇଟା ବଡି ଆସବା ଦେଖୁନ୍ ଏଇଟା। ଏଇଟା କେତେ ପଡବା ଏଇଟା? ଏଇଟା ପଡବା 3800 ଟଙ୍କା। 3800 ଟଙ୍କା ପଡବା ଦେଖୁନ୍ ଏଇଟା। ତାପରେ ନେକ୍ସଟ ଆଉ ଗୋଟେ ଶାଢ଼ୀ ଦେଖମା ଦେଖୁନ୍ ଏଇଟା। ଏଇଟା ଆଞ୍ଚଲ ସାଇଡ୍ ହବା। ବ୍ଲୁ କଲର ଆଞ୍ଚଲ ଆସିବା ଦେଖୁନ୍ ଏଇଟା। ଏଇଟା ଆସବା ତାର। ଆଉ ବଡି ଦେଖୁନ୍, ମୟୂର ଡିଜାଇନରେ ଅଛେ, ପିଙ୍କ ଆଉ ବ୍ଲୁର କାମ ହେଇଛେ ଦେଖୁନ୍ ଏନେ। ଆଉ ସପ୍ଟା ଡିଜାଇନ ବି ଅଛେ ଦେଖୁନ୍ ଏନେ। 3800 ପଡବା। 3800 ଟଙ୍କା ପଡବା ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍, ଆଉ ପୁରା ପ୍ରିମିୟମ ଶାଢ଼ୀ ଲେଖା ଲାଗୁଛେ ଦେଖୁନ୍ ପୁରା। ଏଇଟା ଗୋଟେ ସପ୍ଟା ଡିଜାଇନ ଟାଇପର ଅଛେ। ଏଇଟା ଆଞ୍ଚଲ ରହବା। ଆଞ୍ଚଲ ସ୍ୱସ୍ତିକ ଆଞ୍ଚଲ ଆସିଯିବା ଦେଖୁନ୍ ଏନେ। ଏଇଟା ଆସବା ତାର ଫୁଲ ବଡି। ରେଡ୍ ଆଉ ବ୍ଲୁରେ ଅଛେ ଦେଖୁନ୍, ଫୁଲ ବଡି ଆଉ ସପ୍ଟା ପ୍ୟାଟର୍ନ ଅଛେ ଏଇଟା। ସପ୍ଟା ପ୍ୟାଟର୍ନରେ ଆସବା। ଏଇଟା କେତେ ଆସବା ଏଇଟା? 3800ରେ ଆସିଯିବା। କେତେ? 3800। 3800। ଦେଖୁନ୍, 3800 ଟଙ୍କା ପଡବା। ଦେଖୁନ୍, ଶାଢ଼ୀ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଶାଢ଼ୀ। ତାପରେ ନେକ୍ସଟ। ଏଟା ଦେଖୁନ୍। ଆଉ ଗୁଟେ ଶାଢ଼ୀ ଦେଖମା। ଦେଖୁନ୍, ଏଇନେ 3D ପ୍ୟାଟର୍ନରେ ଅଛେ, ଦେଖୁନ୍ ଏଟା। ଆଁଚଲ। ଆଁଚଲ ଆସିଯିବା ଦେଖୁନ୍ ଏନ୍ତା ଫ୍ଲାୱାର ଡିଜାଇନରେ। ଆଉ 3D ପ୍ୟାଟର୍ନରେ ଆସିଯିବା, ସାଇନିଂ କଲରରେ ଆସିଯିବା, ଦେଖୁନ୍ ଏଟା। 3900 ଟଙ୍କା। 3900 ଟଙ୍କା ପଡବା, ଦେଖୁନ୍ ଏଟା। ତାପରେ ଆଉ ଗୁଟେ ଶାଢ଼ୀ ଦେଖୁନ୍, ଏଟା ଅଛେ ଅରେଞ୍ଜ, ରେଡ୍ ଆଉ ୟେଲୋ ମିକ୍ସ ଅଛେ, ଦେଖୁନ୍ ଏଥିରେ। ବ୍ଲୁ କଲର ଆଁଚଲ ଆସିବା ଦେଖୁନ୍ ଏନେ, ଆଉ ବଡି ଏନ୍ତି ଆସବା, ଦେଖୁନ୍ ଏଟା। 3900 ପଡବା। 3900 ଟଙ୍କା ପଡବା, ଦେଖୁନ୍ ଏଟା। ଏଟା ଗୁଟେ ତାର କଲର ଅପସନ ଆସବା। ଦେଖୁନ୍, ଏଟା ଗୁଟେ କଲର ଅପସନ ଆସବା ଏଟା, ଦେଖୁନ୍ ଏଟା। ପିଙ୍କ କଲରରେ। 3900। 3900 ଟଙ୍କା ପଡବା, ଦେଖୁନ୍ ଏଟା। ତାପରେ ନେକ୍ସଟ ଆଉ ଗୁଟେ ଶାଢ଼ୀ ଦେଖମା। ଦେଖୁନ୍ ଏଟା କଲସି ଡିଜାଇନରେ ଅଛେ, ଦେଖୁନ୍ ଏଟା। ଗ୍ରୀନ କଲର ଆଁଚଲ ଆସିଯାଉଛେ, ଦେଖୁନ୍ ଏଟା। ଆଉ ଲାଇଟ୍ ଆଉ ପିଙ୍କ କଲରରେ ଆମର ଆସିଯାଉଛେ ବଡିଟା। ପୂଜା ପାଠରେ ପିନ୍ଧବେ, ବଢିଆ ଲାଗବା। ମସ୍ତ ଲାଗବା, ଦେଖୁନ୍ ଏଟା। ଏଟା ବି 3900ରେ ଆସିଯିବା। 3900 ଟଙ୍କା ପଡବା। ଦେଖୁନ୍, କଲସି ଡିଜାଇନରେ ଅଛେ, ମସ୍ତ ଲାଗୁଛେ। ଏଟା ବି ମାଣବସା ଗୁରୁବାରରେ ପିନ୍ଧି ପାରବେ। କିନ୍ତୁ ମାଣବସା ଗୁରୁବାର ଲାଗି ଅଲଗା ବି ଆସିଛେ, ଦେଖେଇଦେମା ସେଟା ଫେର୍। ସେଟା ହ୍ୱାଇଟର ସେପାରେଟ ଆଇଛେ, ଦେଖେଇ। ହଁ। ତାପରେ ଏଇଟା ଦେଖୁନ୍, ଆସିଯିବା ମେହେନ୍ଦୀରେ ଆମର ଆସିଯିବା, ଆଁଚଲ ଆସିଯିବା। ଆଉ ଅରେଞ୍ଜ ରେଡରେ ଆସିଯିବା ବଡି। 4000 ଟଙ୍କା। 4000 ଟଙ୍କା ପଡବା, ଦେଖୁନ୍ ଏଟା। ତାପରେ ନେକ୍ସଟ ଆଉ ଗୁଟେ ଶାଢ଼ୀ ଦେଖମା। ଦେଖୁନ୍ ଏନେ ଡାର୍କ କଫି ହେ କି ବ୍ଲାକ୍ ହେ? କଫି ହେ, ଡାର୍କ। କଫି, ଡାର୍କ କଫି ହେ। ଦେଖୁନ୍ ଏଟା। ବଡି ଆସିଯିବା ଡାର୍କ କଫିରେ, ଦେଖୁନ୍ ଏଟା। ଆଉ ଆଁଚଲ ଆସବା ରେଡ୍ କଲରରେ। ଏଟା କେତେ ପଡବା ଏଟା, ଚିନା ଭାଇ? 4200, 4200, 4200। 4200 ଟଙ୍କା ପଡବା। ଚିନୁ ଭାଇ, ଟିକେ ଆଡ୍ରେସଟା ଟିକେ ବତେଇଦେମା ଟିକେ। ବଡ ବଜାର, କୁଷ୍ଟାପଡା। ହଁ, ବଡ ବଜାର, କୁଷ୍ଟାପଡା। ସମ୍ବଲପୁର, ନିୟର ସମଲେଇ ମନ୍ଦିର ରୋଡ। ହଁ। ତାପରେ ନେକ୍ସଟ ଆଉ ଶାଢ଼ୀ ଦେଖମା, ଦେଖୁନ୍ ଏନେ। ଆଁଚଲ ଦେଖେଇ ଦଉଛେଁ ପହଲା। ଆଁଚଲ ପରେ ଦେଖେଇଦେମା। ଆଁଚଲ ରେଡ୍ କଲର ଆସିଯାଉଛେ, ଦେଖୁନ୍ ଏନେ। ଆଉ ଏଟା ପୁରା 3D ସାଇନିଂର। ଦେଖୁନ୍, 3D ସାଇନିଂରେ ଅଛେ, ଦେଖୁନ୍ ଏଟା। ବ୍ଲୁ କଲରରେ ପୁରା ରୟାଲ ବ୍ଲୁରେ ଅଛେ, ମସ୍ତ ଲାଗୁଛେ, ଦେଖୁନ୍ ଏଟା। ଏଟା ରେଟ୍ ପଡବା 4300 ଟଙ୍କା। 4300 ଟଙ୍କା ପଡବା। ଦେଖୁନ୍, ଫ୍ଲାୱାର ପ୍ୟାଟର୍ନରେ ଅଛେ, କେତେ ଗର୍ଜିୟସ୍ ଲାଗୁଛେ, ସାଇନିଂ ବି ଅଛେ, ଦେଖୁନ୍ ଏଟା। ଏଟା ଗୁଟେ ପାଟ ଧଡ଼ିରେ ଆସିଯିବା। 3D ପାଟ ଧଡ଼ି ଅଛେ, ଦେଖୁନ୍ ଏଟା। 3D କାମ ଦେଖୁନ୍। ଏଟା ବଡି ଆସବା, ଦେଖୁନ୍ ଏଟା। ଏଟା କେତେ ପଡବା ଏଟା? 4400। 4400 ଟଙ୍କା ପଡବା, ଦେଖୁନ୍ ଏଟା। ତାପରେ ନେକ୍ସଟ ଆଉ ଗୁଟେ ଶାଢ଼ୀ ଦେଖମା। ଦେଖୁନ୍ ଏଟା ପିଙ୍କ କଲର ଆସିଯିବା ଏଟା। ବ୍ଲାକ୍ ବର୍ଡର ରହବା, ଆଁଚଲ ବି ବ୍ଲାକ୍ ରହବା। କଫିରେ ଆମର ଆସିଯିବା। ଆଁଚଲ ବ୍ଲାକ୍ ରହବା। ବ୍ଲାକ୍ ହେ? ଦେଖୁନ୍, ବ୍ଲାକ୍ ହେ, ଦେଖୁନ୍ ଆଁଚଲ। ଆଉ ପିଙ୍କ କଲରରେ ଆମର ଆସିଯିବା ବଡି, ଦେଖୁନ୍ ଏଟା। ଏଟା କେତେ ପଡବା ଏଟା? 4300। 4300 ଟଙ୍କା ପଡବା, ଦେଖୁନ୍ ଏଟା। ତାପରେ ନେକ୍ସଟ ଆଉ ଗୁଟେ ଶାଢ଼ୀ ଦେଖମା। ଦେଖୁନ୍ ଏନେ। ଦେଖୁନ୍, ବ୍ଲୁ କଲରର ଆଁଚଲ ଆସିଯାଉଛେ, ଦେଖୁନ୍ ଏନେ। ଏଟା ଆସବା ତାର। ଆଉ ରାମା ଗ୍ରୀନରେ ଆସିଯିବା, ଦେଖୁନ୍ ଏଟା। 4300 ଟଙ୍କା। 4300 ଟଙ୍କା ପଡବା, ଦେଖୁନ୍। ଆଉ ମୟୂର ଡିଜାଇନ ଅଛେ, କେତେ ଗର୍ଜିୟସ୍ ଲାଗୁଛେ। ଆଉ ରାମା ଗ୍ରୀନରେ ସାଇନିଂ ପ୍ୟାଟର୍ନ ଡିଜାଇନ ରହବା। ଏଟା ବି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଏଟା। ରେଡ୍ କଲରରେ ଆଁଚଲ ଆସିଯିବା, ଦେଖୁନ୍ ଏନେ। ଆଉ ବଡି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ପୁରା। 4200 ଟଙ୍କା। 4200 ଟଙ୍କା ପଡବା, ଦେଖୁନ୍ ଏଟା। ଏଟା ଗୁଟେ ଦେଖୁନ୍। ତାପରେ ନେକ୍ସଟ ଆଉ ଗୁଟେ ଶାଢ଼ୀ ଦେଖୁନ୍ ଏଟା, ପେରେ ପେରେ ଡିଜାଇନ ଟାଇପର ଅଛେ, ଦେଖୁନ୍ ଏଟା। ରେଡ୍ କଲରରେ ଆଁଚଲ ଆସିଛେ, ଦେଖୁନ୍ ଏନେ। ସ୍ୱସ୍ତିକ ଆଁଚଲ ରହବା। ସ୍ୱସ୍ତିକ ଆଁଚଲ ଆସିଛେ, ଦେଖୁନ୍ ଏନେ। ରେଡ୍ କଲର ସ୍ୱସ୍ତିକ ଆଁଚଲ ଆସିଯାଉଛେ। ଆଉ ପେରେ ପେରେ ଡିଜାଇନରେ ଅଛେ, ଦେଖୁନ୍ ଏଟା ବଡିଟା, ଦେଖୁନ୍ ଏଟା। 4500 ଟଙ୍କା। 4500 ଟଙ୍କା ପଡବା। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ଦେଖୁନ୍ ଶାଢ଼ୀ ଦେଖୁନ୍। ତାପରେ ନେକ୍ସଟ ଆଉ ଶାଢ଼ୀ ଦେଖମା। ଦେଖୁନ୍ ଏନେ କେତେ ଗର୍ଜିୟସ୍ ଲାଗୁଛେ, ସାଇନିଂ ପ୍ୟାଟର୍ନରେ ଅଛେ। ରେଡ୍ କଲର ଆଁଚଲ ଆସିଯିବା, ଦେଖୁନ୍ ଏନେ। ଆଉ ବଡି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ସାଇନିଂ ଅଛେ ପୁରା, ଦେଖୁନ୍ ଏଟା। 4300 ଟଙ୍କା ପଡବା। 4300 ଟଙ୍କା ପଡବା। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ଦେଖୁନ୍ ଶାଢ଼ୀ ଦେଖୁନ୍। ତାପରେ ନେକ୍ସଟ ଆଉ ଶାଢ଼ୀ ଦେଖୁନ୍, ଏଟା ଡୁଏଲ କଲର ଅଛେ ଏଟା, ପିଙ୍କ ଆଉ ବ୍ଲୁରେ ଅଛେ। ଦେଖୁନ୍, ବ୍ଲୁ କଲର ଆଁଚଲ ଆସିଯିବା। ଏଟା ଆଁଚଲ ରହବା। ବ୍ଲୁ କଲର ଆଁଚଲ ଆସିଯିବା, ଦେଖୁନ୍ ଏନେ। ଆଉ ପିଙ୍କ ଆଉ ବ୍ଲୁରେ ଆସିଯିବା, ବଡିଟା ଆସବା, ଦେଖୁନ୍ ଏଟା। 4400 ଟଙ୍କା ପଡବା। 4400 ଟଙ୍କା ପଡବା। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ଡୁଏଲ କଲର ଅଛେ, ଦେଖୁନ୍ ଏଟା। ଆଉ ରୁଦ୍ରାକ୍ଷ ବର୍ଡର ଅଛେ। ଆଚ୍ଛା, ଇଥିରେ ବ୍ଲାଉଜ ପିସ୍ ଆସବା କି ନି? ଆସବା। ଆସବା ନା? ତାପରେ ନେକ୍ସଟ ଆଉ ଶାଢ଼ୀ ଦେଖମା। ଦେଖୁନ୍ ଏନେ। ରେଡ୍ କଲର ରେ ଆଁଚଲ ଆସିଯିବା ଦେଖୁନ୍ ଇନେ। ଏଟା କଫି ଆଉ ରେଡ୍ ରେ। କଫି ଆଉ ରେଡ୍ ରେ ବଡି ଅଛେ, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। 4800 ଟଙ୍କା। 4800 ଟଙ୍କା ପଡବା। ଆଉ କାମ ଦେଖୁନ୍ କେନ୍ତା ହେଇଛେ, ପୁରା ଗର୍ଜିୟସ୍ କାମ ହେଇଛେ ଦେଖୁନ୍ ପୁରା। ଏଟା ଗୁଟେ ଆସିଲା ଦେଖୁନ୍। ତାପରେ ଏଇଟା ଗୋଟେ ଶାଢୀ ଦେଖୁନ୍ ଏଇଟା। ଏଟା ମିଲନ ପାଟ ଟାଇପ ର ଧଡ଼ି ହେଇଛେ ରହବା। ଏଇଟା, ହେଁ? ସେମ୍ ଡିଜାଇନ ରହବା। ହଁ। ପାଟ ଧଡ଼ି ଏଟା, ଏଟା 5000 ଟଙ୍କା। ଦେଖୁନ୍, ଏଇଟା 5000 ଟଙ୍କା ଆସବା ଦେଖୁନ୍ ଏଇଟା। ଏଟା ସୂତା ଧଡ଼ି ଲାଗି। ହଁ। 4800, ଏଟା 5000। ଏଇଟା 5000 ଟଙ୍କା ପଡବା ଦେଖୁନ୍ ଏଇଟା। ତାପରେ ନେକ୍ସଟ ଆଉ ଶାଢୀ ଦେଖମା ଦେଖୁନ୍ ଏଇଟା। ଦେଖ, ଏଟା ଗୋଟେ ବଡ ଡିଜାଇନ ରେ ରହବା। ହଁ। ଚଉଡ଼ା ବର୍ଡର ବି ରହବା। ଚଉଡ଼ା ବର୍ଡର ଅଛି ଦେଖୁନ୍ ଏଥିରେ। ଏଟା ଆଁଚଲ ରହବା। ଆଁଚଲ ଦେଖୁନ୍, ବ୍ଲୁ କଲର ଅଛି। ଆଉ ବଡି ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ କାମ। ବଢିଆ ଲାଗବା। ପିନ୍ଧଲେ ଗୁଟେ ଶାଢୀ ଲୁକ୍ ତାର ଅଲଗା। ପୁରା ଅଲଗା ଲାଗ୍ସି ଦେଖୁନ୍ ଏଟା। 5200 ଟଙ୍କା ପଡବା। 5200 ଟଙ୍କା ପଡବା। ଦେଖୁନ୍ ଶାଢୀ କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ପୁରା। ତାପରେ ନେକ୍ସଟ ଆଉ ଶାଢୀ ଦେଖମା, ଦେଖୁନ୍ ଏଟା। ଦେଖୁନ୍। ବଡିଟା ଆସବା। 5200। 5200 ଟଙ୍କା ପଡବା। ଦେଖୁନ୍ ଶାଢୀ ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ଏଟା। ଏଟା ଗୁଟେ ଦେଖୁନ୍। ହଁ। ଏଟା ପୂଜା ପାଠରେ ବହୁତ ବଢିଆ ଲାଗବା। ବହୁତ ବଢିଆ ଲାଗବା, ଲାଇଟ୍ କଲର ଅଛି ଦେଖୁନ୍ ଏଟା। ଲାଇଟ୍ କଲର ରେ ରହବା। ହ୍ୱାଇଟ୍ ଆଉ ରେଡ୍ ର କାମ ହେଇଛେ। ଏଟା ବି ଆପଣ ମାନେ ବାଏ କରି କରି ଆରାମ ସେ ଆମର ଯେନ୍ ଗୁରୁବାର ଆଉଛେ, ଏତେ ପିନ୍ଧି ପାରବେ। ମାଣବସା ଗୁରୁବାର ଆଉଛେ, ପିନ୍ଧି ପାରବେ ଏଟା। ଆରାମ ସେ। ଏଟା ବଡି ଆସବା। ଆଁଚଲ ଟିକେ ନାଇଁ ଦେଖାଁ ଟିକେ, ଆଁଚଲ ଆଉଥରେ ଦେଖାଁ ଟିକେ। ଆଁଚଲ ଆଉଥରେ ଦେଖେଇଦେମା ଟିକେ। ଜଣା ନାଇଁ ପଡଲା ଟିକେ। ଦେଖୁନ୍, ରେଡ୍ କଲର ଆଁଚଲ ଆସବା, ଆଉ ବଡି ଆଉଥରେ ଦେଖେଇଦେମା। ବଡି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଏଟା କେତେ ପଡବା ଏଟା? 5000 ଟଙ୍କା। 5000 ଟଙ୍କା ପଡବା। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ଆଉ ଫୁଲ ର କାମ ଦେଖୁନ୍, କେତେ ପୁରା ବାରିକ ବାରିକ କାମ ହେଇଛେ ଏଟା। କପଡ଼ା ପୁରା ଫାଇନ୍ ଆସବା। ପୁରା 120, 120 ସୁତା ଅଛେ? ହଁ। ଦେଖୁନ୍, ଏଟା ଗୋଟେ ଦେଖୁନ୍, ମଲ୍ଟି କଲର ଅଛେ ଏଟା। ଡାର୍କ କଫି ରେ ଆସିଯିବା, ଆଁଚଲ ବୋଧେ ଆସିଯିବା, ଦେଖୁନ୍ ଏଟା। ଏଟା ଆଁଚଲ ରହବା। ହଁ, ଆଁଚଲ, ଏଟା ଆଁଚଲ ରହବା ଏଟା? ହଁ। ଦେଖୁନ୍, ଆଁଚଲ କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆସବା ତାର ଫୁଲ ବଡି। ଦେଖୁନ୍, ଫୁଲ ବଡି ଦେଖୁନ୍। କେତେ ଗର୍ଜିୟସ୍ ହେଇଛେ କାମ ଦେଖୁନ୍। 5000 ଟଙ୍କା ପୁରା। 5000 ଟଙ୍କା। ଦେଖୁନ୍, କେତେ ଗର୍ଜିୟସ୍ କାମ ରହିଛେ ଦେଖୁନ୍ ପୁରା। ତାପରେ ନେକ୍ସଟ ଆଉ ଶାଢୀ ଦେଖମା, ଦେଖୁନ୍ ଏନେ। ପିଙ୍କ କଲର ରେ ଅଛେ। ବ୍ଲୁ କଲର ଆଁଚଲ ଆସିଯିବା ଦେଖୁନ୍ ଏନେ, ଫ୍ଲାୱାର ପ୍ୟାଟର୍ନ ରେ। ଏଟା ଆସବା ତାର ଫୁଲ ବଡି। ଦେଖୁନ୍, ଫୁଲ ବଡି ଆସବା ଦେଖୁନ୍ ଏଟା। 5000। 5000 ଟଙ୍କା ପଡବା। ଯେନ୍ ମାନେ ବି ଚିନ୍ମୟ ଭାଇଙ୍କ ଦୁକାନୁ ନୁହେଁ ନିଅନ୍, ଆପଣ ମାନେ ଥରେ ପରଚେଜ କରୁନ୍, ଜାନି ପାରବେ କପଡ଼ା କ୍ୱାଲିଟି କେନ୍ତା ଅଛେ। ରେଟ୍ ବି ଜାନି ପାରବେ କେନ୍ତା କାଣା ରହୁଛେ। ଦେଖୁନ୍, ଏଟା ଆସବା, ବଡି ଆସବା ଏଟା। 5000। 5000 ଟଙ୍କା ପଡବା ଦେଖୁନ୍। ଏଟା ଗୁଟେ ଷ୍ଟାର ସପ୍ଟାରେ ଅଛେ। ଦେଖୁନ୍, ଷ୍ଟାର ସପ୍ଟାରେ, ଡୁଏଲ ଷ୍ଟାର ସପ୍ଟାରେ ଅଛେ ଦେଖୁନ୍ ଏଟା। କଫି କଲର ଆଁଚଲ ଆସିବା ଦେଖୁନ୍ ଏନେ। ଆଉ ବଡିଟା ଦେଖୁନ୍ କେତେ ଗର୍ଜିୟସ୍ ଅଛେ। 5300 ଟଙ୍କା। 5300 ଟଙ୍କା। ଆଉ ଗମଲା ପ୍ୟାଟର୍ନ ହେଇଛେ ଦେଖୁନ୍, ଆଉ ଯୁଡେ ଲାଇନ୍ ପୁରା ଷ୍ଟାର ସପ୍ଟା ହେଇଛେ ଦେଖୁନ୍ ପୁରା। ଏଟା ଦେଖୁନ୍ ଶାଢୀ ଆଉ ଗୁଟେ ଦେଖୁନ୍, ଏଟା ବ୍ଲୁ କଲର ର ଆଁଚଲ ଆସିଯାଉଛେ ଦେଖୁନ୍ ଏନେ। ଆଉ ବେବି ପିଙ୍କ ର ବଡି। ବେବି ପିଙ୍କ ର ବଡି ଆସବା। ସପ୍ଟା ସପ୍ଟା କାମ ହେଇଛେ। ଆଉ ଗୁଟେ ଲାଇନ୍ ପୁରା ବକ୍ସ ସପ୍ଟାରେ ଅଛେ, କେତେ ଗର୍ଜିୟସ୍ ଲାଗୁଛେ। 5300 ଟଙ୍କା ପଡବା। 5300 ଟଙ୍କା। ଆଉ କାମ ଦେଖୁନ୍, ପୁରା ପେନସିଲ ରେ ଆର୍ଟ କରା ଲେଖେ ପୁରା କାମ ହେଇଛେ ଦେଖୁନ୍ ପୁରା। ଆଉ ଗୁଟେ ଦେଖୁନ୍। ଆଉ ଗୁଟେ ଶାଢୀ ଦେଖୁନ୍ ପୁରା। ଇତାର ଯୁଡ଼ା ଅଛେ। ହଁ। ପାଟ ଧଡ଼ି ରହବା। ଦେଖୁନ୍, ପାଟ ଧଡ଼ି ରହବା। କୋଣାର୍କ ମନ୍ଦିର ଆଉ କୋଣାର୍କ ଚକ୍ର, ତାର ସାଙ୍ଗେ ନର୍ତ୍ତକୀ ମାନେ ଡ୍ୟାନ୍ସ କରୁଛନ୍। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ରେଡ୍ କଲର ଆଞ୍ଚଲ ଆସିଯାଉଛେ। ଆଉ ବଡି ଦେଖୁନ୍ କେତେ ଗର୍ଜିୟସ୍ ଅଛେ। ଏଟା ବ୍ଲାକ୍ କଲର ଅଛେ ବୋଧେ ଏଟା? ହଁ, ବ୍ଲାକ୍। ବ୍ଲାକ୍ କଲର ଅଛେ, ପୁରା ମସ୍ତ ଲାଗୁଛେ। 4700 ଟଙ୍କା। 4700 ଟଙ୍କା। ଆଉ ଉପରେ ଦେଖୁନ୍, ଚକ୍ର ଆଉ ସିଂହର ବି କାମ ହେଇଛେ। ଦେଖୁନ୍ କେତେ ଗର୍ଜିୟସ୍, ପୁରା ବାରିକ ବାରିକ କାମ ହେଇଛେ। ଆଉ ପୁରା ଏକ୍ସକ୍ଲୁସିଭ ଶାଢୀଟେ ଦେଖୁନ୍ ପୁରା। ଆଉ ଟ୍ରେଡିସନାଲ ଶାଢୀଟେ ଏଇଟା। ତାପରେ ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲର ରେ ଅଛେ ଏଇଟା। ଏଇଟା ବି ଆରାମ ସେ ଗୁରୁବାରରେ ଆପଣ ମାନେ ୟୁଜ କରି ପାରବେ। ମସ୍ତ ଲାଗୁଛେ। ରେଡ୍ କଲର ଆଞ୍ଚଲ ଆସିଯାଉଛେ ଦେଖୁନ୍। ଆଞ୍ଚଲ ବି ଦେଖୁନ୍, ବହୁତ ବଢିଆ ଦେଇଛେ। ଆଉ ବଡି ଧଡ଼ି ସାଙ୍ଗେ ବି ରହବା। ହଁ, ବଡି ଦେଖୁନ୍, ପୁରା ସାଇନିଂ ପ୍ୟାଟର୍ନ ଅଛି ଦେଖୁନ୍, ପୁରା କେତେ ଗର୍ଜିୟସ୍ କାମ ଦଉଛେ। ଟୋଟାଲ। ପୁରା ଟେରାକୋଟାର ପୁରା କାମ ହେଇଛେ ଆଉ 6000 ଟଙ୍କା ପଡବା। 6000 ଟଙ୍କା ପଡବା। କେନ୍ତା କାମର ମାନେ ଦେଖୁନ୍, ମାନେ ପେନସିଲ ରେ ଆର୍ଟ କଲା ଲେଖେ ହେଇଛେ ଦେଖୁନ୍ ପୁରା। ଏଇଟା ଗୋଟେ ତାର କଲର ଅପସନ। ଦେଖୁନ୍, ଏଇଟା ଗୋଟେ କଲର ଅପସନ ଆସିଯାଉଛେ, ବେବି ପିଙ୍କ ରେ ଏଇଟା ଆସିଯାଉଛେ ଦେଖୁନ୍ ଏଟା। ଦେଖୁନ୍, ଏଇଟା ବେବି ପିଙ୍କ ରେ ଆମର କଲର ଅପସନ ଆସିଯାଉଛେ ଦେଖୁନ୍ ଏଇଟା। ତାରପରେ ଦେଖମା ଆମର ଡବଲ ବର୍ଡର। ଦେଖୁନ୍, ଡବଲ ବର୍ଡର ଦେଖୁନ୍ ଏଇଟା। ଚିନ୍ମୟ ଭାଇ, ଡବଲ ବର୍ଡର କେତେ ରୁ ଷ୍ଟାର୍ଟ ହେଇଯାଉଛେ? 6000। 6000 ରୁ ଷ୍ଟାର୍ଟ ହେଇଯାଉଛେ ଦେଖୁନ୍। ବ୍ଲୁ କଲର ଆଞ୍ଚଲ ଆସିଯିବା ଦେଖୁନ୍ ଏଇନେ। ଆଉ ପିଙ୍କ କଲର ରେ ଆମର ବଡି ଆସିଯିବା। ଏଇଟା କେତେ ପଡବା ଏଇଟା? 6000। 6000 ଟଙ୍କା ପଡବା ଦେଖୁନ୍ ଏଇଟା। ଯେନ୍ଟା ବି ଦେଖାମି ଡବଲ ବର୍ଡର ଇହାଦେ 6000। 6000 ଟଙ୍କା ପଡବା, ଦେଖୁନ୍ ଇଟା। ରେଟ୍ ଚେଞ୍ଜ ହେଲେ ମୁଇଁ କହିଦେମି। ହଁ, ଇଟା ଗୋଟେ ଦେଖୁନ୍, ରଷ୍ଟ କଲର ଅଛେ ଇଟା, ଗ୍ରୀନ କଲର ଆଞ୍ଚଲ ଆସିଯିବା ଦେଖୁନ୍ ଇନେ। ଆର୍ ରଷ୍ଟ କଲରରେ ଆମର ଆସିଯାଉଛେ ବଡିଟା। ରେଡ୍। ହଁ, ରେଡ୍। ଆଚ୍ଛା, ରେଡ୍ ଦେଖୁନ୍ ଇଟା। କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍ ପୁରା। ଇଟା କେତେ ପଡବା? 6000। 6000। 6000। ତାପରେ ନେକ୍ସଟ ଆଉ ଗୋଟେ ଶାଢୀ ଦେଖୁନ୍ ଏଇଟା। ବ୍ଲୁ କଲର ଆଞ୍ଚଲ ଆସିଯାଉଛେ ଦେଖୁନ୍, ଆଉ ମାଛର କାମ ହେଇଛେ ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍ ପୁରା। ଆଉ ପାଟ ଧଡ଼ି ଅଛେ, ଆଉ କୋଣାର୍କ, କୋଣାର୍କ ମନ୍ଦିର। ଚକ୍ର, ପଦ୍ମ ସବୁ କାମ ହେଇଛେ। ଦେଖୁନ୍, ଏନେ ଅଛେ, ତଲେ ଅଛେ ଦେଖୁନ୍, ହରିଣର କାମ ହେଇଛେ, ତାର ଉପରେ ପଦ୍ମର କାମ ହେଇଛେ ଦେଖୁନ୍, ତାର ଉପରେ କୋଣାର୍କ ମନ୍ଦିର ଅଛେ ଦେଖୁନ୍। 6000 ଟଙ୍କା। 6000 ଟଙ୍କା ପଡବା ଦେଖୁନ୍, ଶାଢୀ ଦେଖୁନ୍। ସ୍କାଏ ବ୍ଲୁ ରେ ଅଛେ ଦେଖୁନ୍ ଇଟା। ଆଞ୍ଚଲ। ବ୍ଲୁ କଲର ଆସିଯିବା। ଆଉ ସ୍କାଏ ବ୍ଲୁ ରେ ଆମର ବଡି ଅଛେ। 6000। 6000 ଟଙ୍କା ପଡବା ଦେଖୁନ୍। ଶାଢୀ ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍ ପୁରା। ନେକ୍ସଟ ଆଉ ଗୋଟେ ଶାଢୀ ଦେଖୁନ୍ ଏଇଟା। ନା, ଆଞ୍ଚଲ ରହବା। ଆଞ୍ଚଲ ଦେଖୁନ୍, ରେଡ୍ କଲର ଆସିଯିବା। ଆଉ ରାମା ଗ୍ରୀନ ରେ ଅଛେ ବଡିଟା। 6000। 6000 ଟଙ୍କା ପଡବା। ଆପଣ ମାନେ ଏଟା ଗୋଟେ ରେଡ୍ ରେ ଆସବା ଦେଖୁନ୍। ଦେଖୁନ୍, ଏଇଟା ଗୋଟେ ରେଡ୍ ରେ ଆସବା ଦେଖୁନ୍ ଏଇଟା। ବରାତି ଟାଇପ ର ଡିଜାଇନ। ଇଟାର ପାଟ ଆଏସି। ଦେଖୁନ୍, ବରାତି ଡିଜାଇନ ଟାଇପ ର ଅଛେ ଡିଜାଇନ। ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍ ଏଥିରେ। ଆଉ ଆନିମାଲ ପ୍ୟାଟର୍ନ ରେ ଅଛେ ଆମର ଆଞ୍ଚଲ, ଆସିଯିବା ଦେଖୁନ୍ ବ୍ଲୁ କଲର ରେ। ଆଉ ବଡିଟା ଦେଖୁନ୍ ରେଡ୍ କଲର ରେ ଅଛେ। ଦେଖୁନ୍ କେନ୍ତା କାମ ହେଇଛେ। 6000। 6000 ଟଙ୍କା ପଡବା ଦେଖୁନ୍ ଏଥିରେ। ଏଟା ଗୋଟେ କଫିରେ ରେଡ୍। ଦେଖୁନ୍, କଫିରେ ରେଡ୍ ଆସିଯିବା ଦେଖୁନ୍ ଏଇଟା। ରେଡ୍ କଲର ଆଞ୍ଚଲ ଆସିଯିବା ଦେଖୁନ୍, ପାଟ ଧଡ଼ି ଆସିଯିବା ଦେଖୁନ୍ ଏନେ। ଆଉ ବଡି ଦେଖୁନ୍, ଡାର୍କ କଫିରେ ଅଛେ। ଦେଖୁନ୍। 6000। 6000 ଟଙ୍କା ପଡବା। ଏଟା ଗୋଟେ ବ୍ଲୁ ରେ ଅଛେ। ଦେଖୁନ୍, ଏଇଟା ଗୋଟେ ବ୍ଲୁ ରେ ଅଛେ, ଦେଖୁନ୍ ଏଇଟା। କେତେ ଗର୍ଜିୟସ୍ ହେଇଛେ କାମ ଦେଖୁନ୍। ରେଡ୍ କଲର ଆଞ୍ଚଲ ଆସିଯିବା ଦେଖୁନ୍ ଏନେ। ଆଞ୍ଚଲ ବି ପୁରା ସାଇନିଂ ରହବା। ଆଉ ବଡି ବି ପୁରା ସାଇନିଂ ମାରୁଛେ ଦେଖୁନ୍ ପୁରା। ଦେଖୁନ୍, ବଡି ବି କେନ୍ତା ସାଇନିଂ ମାରୁଛେ। ଏଇଟା କେତେ? 6000। 6000 ଟଙ୍କା ପଡବା। ଯେନ୍ କ୍ୱାଲିଟି ଆପଣ ମାନେ ଶୋରୁମ ରେ ପାଇବେ, ହେଇ କ୍ୱାଲିଟି ଆପଣ ଘରେ ବି ମିଲି ପାରବା ଦେଖୁନ୍। ଦେଖୁନ୍। ଆଉ ପୁରା ହୋଲସେଲ ରେଟ୍ ରେ। ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେନ୍ତା ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ ଏଇଟା ଦେଖୁନ୍। ଆଞ୍ଚଲ। ଆଞ୍ଚଲ ଦେଖୁନ୍, କେତେ ଗର୍ଜିୟସ୍ ଅଛେ ଦେଖୁନ୍ ପୁରା। ଆଉ ବଡି ବି ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍। ଆଉ ସାଇନିଂ ପ୍ୟାଟର୍ନ ଅଛେ। 6000। 6000 ଟଙ୍କା ପଡବା ଦେଖୁନ୍ ଏଇଟା। ଏଇଟା ଗୋଟେ। ଏଇଟା ଗୋଟେ ଶାଢୀ ଦେଖୁନ୍, ଏଇଟା ଅଛେ। ଲାଇଟ୍ ଆଉ ନର୍ତକୀ ପ୍ୟାଟର୍ନ। ହଁ। ଏଇଟା ଆଞ୍ଚଲ ରହବା। ଆଞ୍ଚଲ ଦେଖୁନ୍, ଏନିମାଲ ପ୍ୟାଟର୍ନ ଅଛେ, ହଁ। ଆଉ ଗଜ ଗଜ ବି କାମ ହେଇଛେ ଦେଖୁନ୍ ଏନେ। ଆଉ ବଡି ଦେଖୁନ୍। 6500। 6500। ନର୍ତକୀ ମାନେ ଡ୍ୟାନ୍ସ କରୁଛନ୍, କେତେ ବାରିକ ବାରିକ କାମ ହେଇଛେ ଦେଖୁନ୍ ପୁରା। ତାପରେ ନେକ୍ସଟ ଆଉ ଶାଢୀ ଦେଖୁନ୍ ଏଇଟା, ରେଡ୍ କଲର ଆଞ୍ଚଲ ଆସିଯିବା ଦେଖୁନ୍ ଏନେ। ଆଉ ବଡି ଦେଖୁନ୍, କେତେ ଗର୍ଜିୟସ୍ ରୁ ଗର୍ଜିୟସ୍ ପୁରା ଦେଖୁନ୍। 6000। 6000 ଟଙ୍କା ପଡବା। ଆଉ କାମର ମାନେ ଏଇଟା ହିଁ କାମର ହିଁ ପଇସା ଅସୁଲ ହେ ଦେଖୁନ୍, ଯେନ୍ତା କାମ ହେଇଛେ କାମରେ ହିଁ ପଇସା ଅସୁଲ ହେ ଦେଖୁନ୍। ଆଞ୍ଚଲ ରହବା। ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ଗର୍ଜିୟସ୍ ଅଛେ ପୁରା। ଏଥି ବ୍ଲାଉଜ ପିସ୍ ୱାର୍କ ବି ଆସବା। ବାପରେ, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସୁଛେ ଦେଖୁନ୍। ତାପରେ ବଡି ଦେଖୁନ୍। 6800 ଟଙ୍କା। 6800 ଟଙ୍କା। ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍। ତାପରେ ନେକ୍ସଟ ଆଉ ଗୋଟେ ଶାଢୀ ଦେଖୁନ୍ ଏନେ। ପୁରା ଗୋଲ୍ଡେନ କାମ ହେଇଛେ ଦେଖୁନ୍ ପୁରା ପାଟର। ଏଥି ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ କେନ୍ତା ହେଇଛେ ଦେଖୁନ୍, ଫ୍ଲାୱାର ପ୍ୟାଟର୍ନ ରେ। ପାଟ ଧଡ଼ି ଆସିବା ଦେଖୁନ୍ ଗୋଲ୍ଡେନ କଲର ରେ ଦେଖୁନ୍ ଏଇଟା। ଆଉ ବଡି ଦେଖୁନ୍ କେତେ ଗର୍ଜିୟସ୍। 7000 ପଡବା। 7000 ଟଙ୍କା ପଡବା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ନୂଆ ଧଡ଼ି ହେଇଛେ। ନୂଆ ଧଡ଼ି ଦେଖୁନ୍। ଚକ୍ର ଆଉ ତାଜମହଲର ପ୍ୟାଟର୍ନ ହେଇଛେ। ଦେଖୁନ୍, ଧଡ଼ି ବି କ୍ୱାଲିଟି ଅଲଗା ଅଛେ। ଦେଖୁନ୍, ଧଡ଼ି କ୍ୱାଲିଟି ଅଲଗା ଅଛେ ଦେଖୁନ୍ ପୁରା। ଆଞ୍ଚଲ। ଆଞ୍ଚଲ ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ ଦେଖୁନ୍ ପୁରା। ଆଉ ବଡି ଦେଖୁନ୍। 6800। 6800 ଟଙ୍କା। ତାଜମହଲର ବି ଇନ ଅଛେ, ଆଉ ଚକ୍ର ମାନେ ବି ଅଛେ, ମସ୍ତ ଲାଗୁଛେ ପୁରା। ଆଉ ମାନେ ଏକ୍ସକ୍ଲୁସିଭ ଶାଢୀ ନାଇଁ କହେସନ୍ କେଁ, ଇଟା ହିଁ ଏକ୍ସକ୍ଲୁସିଭ ଶାଢୀ ମାନେ ଦେଖୁନ୍। ଇଟା ଗୋଟେ ଦେଖୁନ୍। ପ୍ରିମିୟମ ଶାଢୀ। ବହୁତ ବଢିଆ କଲର ଟେ ହେଇଛେ। ଦେଖୁନ୍, ଇଟା ଆପଣ କେନ୍ତା ମାନେ କଲର ର ଶାଢୀ ହେ ଯେ ଆପଣ ନିଜେ ମାନେ କମେଣ୍ଟସ କରୁନ୍ ଟିକେ ଇଟା। ଆଉ ଧଡ଼ି ଦେଖୁନ୍, ଇ ମାନେ ଏନ୍ତା ଧଡ଼ିଟା ପହେଲା ଦେଖିଥିବେ ଦେଖୁନ୍ ଇଟା, ଇ ଧଡ଼ି ପହେଲା ଦେଖିଥିବେ ଦେଖୁନ୍ ଇଟା। ଇ ଧଡ଼ିଟା କାହିଁ ନାଇଁ ଦେଖିଥିବେ, ଏନ୍ତା ଧଡ଼ି ଦେଖୁନ୍, କେନ୍ତା ମସ୍ତ ଲାଗୁଛେ ଦେଖୁନ୍, ଶାଢୀ ଦେଖୁନ୍। 7500 ଟଙ୍କା। 7500 ଟଙ୍କା ପଡବା। ଦେଖୁନ୍, ବଡି ଇଟା ଆସିଯିବା। ଆଚ୍ଛା, ଇଟାର ଆଞ୍ଚଲ ଆଉଥରେ ଦେଖେଇଦେମା ଟିକେ, ଆଉଥରେ ଆଞ୍ଚଲ ଦେଖେଇଦେମା ଟିକେ। ଦେଖୁନ୍, ଆଉଥରେ ଆଞ୍ଚଲ ଦେଖେଇଦେମା। ଦେଖୁନ୍, କେତେ ଗର୍ଜିୟସ୍ କାମ ହେଇଛେ, ଦେଖୁନ୍ ପୁରା। ଚକ୍ର ଚକ୍ରର କାମ ହେଇଛେ। ଆଉଥରେ ବଡି ଦେଖେଇଦେମା। କେତେ ଇଟା ଆଉଥରେ କହିଦେମା ପ୍ରାଇସ୍ ଟିକେ? 7500। 7500 ଟଙ୍କା ପଡବା। ଦେଖୁନ୍ ଇଟା। ଆଉ ଗୁଟେ ଶାଢୀ ଦେଖୁନ୍। ସାଇନିଂ ରହବା। ହଲ୍ ନଗଲ ଟାଇପର ଅଛେ, ଦେଖୁନ୍ ଏନେ। ପୁରା ୱାନ୍ସ ଡିଜାଇନ ହେଇଛେ। ପୁରା ୱାନ୍ସ କସନ୍ ନା ଏଟାକେ? ଦେଖୁନ୍, ମେହେନ୍ଦିରେ ଆମର ଆସିଯିବା, ଆଞ୍ଚଲ ଆସିଯିବା, ଆଉ ବଡି ଦେଖୁନ୍ ପର୍ପଲରେ ଅଛେ। ପୁରା ସାଇନିଂ ରହବା। କଫି ଆଉ ପର୍ପଲ ଟାଇପର ମିକ୍ସ ରହବା। କେତେ ପଡବା ଏଇଟା? ଏଇଟା ପଡବା 6800 ଟଙ୍କା। 6800 ଟଙ୍କା ପଡବା। ଦେଖୁନ୍ ଶାଢୀ ଦେଖୁନ୍, କେତେ ଗର୍ଜିୟସ୍ ଅଛେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, କୋଣାର୍କ ପ୍ୟାଟର୍ନ। ଦେଖୁନ୍, କୋଣାର୍କ ପ୍ୟାଟର୍ନରେ ଶାଢୀ ଦେଖୁନ୍ ଏଇଟା। ରେଡ୍ କଲର ଆଞ୍ଚଲ ଆସିଯିବା ଦେଖୁନ୍ ଏନେ। ଆଉ ବଡି ଆସବା ଦେଖୁନ୍, କୋଣାର୍କ ପ୍ୟାଟର୍ନରେ ଏଇଟା। ମସ୍ତ ଲାଗୁଛେ ଦେଖୁନ୍ ଶାଢୀ ଦେଖୁନ୍। ଏଇଟା ପଡବା 7800 ଟଙ୍କା। 7800 ଟଙ୍କା। ଆଉ କାମ ଦେଖୁନ୍ କେନ୍ତା ହେଇଛେ କାମ, ଆପଣ ମାନେ କମେଣ୍ଟ ମାଧ୍ୟମରେ ଜଣାଉନ୍ କେନ୍ତା ମାନେ ଶାଢୀ ମାନ ଲାଗୁଛେ ଆପଣ ମାନକୁ ଯେ। ଏଇଟା ଗୁଟେ ଦେଖୁନ୍, କୋଣାର୍କ ଚକ୍ର ପ୍ୟାଟର୍ନ। ଦେଖୁନ୍, ଚକ୍ର ପ୍ୟାଟର୍ନରେ ଅଛେ ଏଇଟା। ସବୁଥିର କାମ ଅଲଗା ଅଲଗା ହେଇଛେ, ରେଟ୍ ବି ଅଲଗା ଅଲଗା। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍, ଆଉ ବଡି ବି ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍। 8500। 8500 ଟଙ୍କା। ଆଉ ବୁଣାକାର ମାନକୁ ମାନବାର କେ ପଡବା, ଏନ୍ତା ଡିଜାଇନର ମାନେ ଶାଢୀ ମାନ ବାହାର କରୁଛନ୍, ଯେନ୍ଟା କି ମାନେ ଟୋଟାଲ ପୁରା ୱାର୍ଲଡ ଫେମସ ମାନେ ସମ୍ବଲପୁରୀ ଶାଢୀ ଯେନ୍ଟା କୁହା ହଉଛେ। ଦେଖୁନ୍, ଇତାର ବି ମାନେ ଦେଖୁନ୍ ଶାଢୀ, ଦେଖୁନ୍, ଇ ଶାଢୀଟା କେତେ ଗର୍ଜିୟସ୍ କାମ ହେଇଛେ। ଟୋଟାଲ ଚକ୍ରର କାମ ହେଇଛେ। ଦେଖୁନ୍, ଟୋଟାଲ ଚକ୍ରର କାମ ହେଇଛେ, ଦେଖୁନ୍ ଏନେ। ଆଉ ବଡି ବି ଚକ୍ର, ଆଞ୍ଚଲ ବି ଚକ୍ର, ଦେଖୁନ୍। ବକ୍ସ ପ୍ୟାଟର୍ନ ଟାଇପର ହେଇଛେ। 8500 ଟଙ୍କା। 8500 ଟଙ୍କା ପଡବା। ଆଚ୍ଛା ଚିନ୍ମୟ ଭାଇ, ଇ ଯେନ୍ ଶାଢୀ, ଗୁଟେ ଗୁଟେ ଶାଢୀ ବନାବାର୍ ଲାଗି କେତେ ଦିନ ଲାଗୁଥିବା? 4 ଦିନ, 5 ଦିନ ଲାଗି ଯାଉଛି। 4 ଦିନ, 5 ଦିନ ଲାଗି ଯାଉଛି। ମାନେ 4 ଦିନ, 5 ଦିନ କେ ଦେଖବେ ବେଲେ ଆପଣ ମାନେ ଇ ଶାଢୀ ମାନେ ଏତ୍କି କମ୍ ରେଟରେ କାହିଁ ନାଇଁ ମିଲେ, ଦେଖୁନ୍। ଏଟା ଆଞ୍ଚଲ ରହବା। ଦେଖୁନ୍, ଆଞ୍ଚଲ ଦେଖୁନ୍ କେତେ ଗର୍ଜିୟସ୍ ଅଛି। ଆଉ ବଡି ମାନେ ବ୍ଲାଉଜ ପିସ୍ ୱାର୍କ ଅଛି। ଦେଖୁନ୍, ଆଞ୍ଚଲ ଦେଖେଇ ମାତ୍ରେ ମୋର ଆଡ଼େ କିନ୍ଦରେ କି ଦେଖେଇ, ଆଞ୍ଚଲ କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ ପୁରା। ଶାଢୀ ଦେଖୁନ୍ କେତେ ଗର୍ଜିୟସ୍ ଅଛି ଦେଖୁନ୍ ପୁରା। କେନ୍ତା କାମ ମାନ ହେଇଛେ ଦେଖୁନ୍ ଶାଢୀରେ ପୁରା। ଏଟା ଆସବା ତାର ଫୁଲ ବଡି। ଦେଖୁନ୍, ଆମ ଗାଁ ପ୍ୟାଟର୍ନ ଦେଖୁନ୍ ଏଟା। ଏଟା ଆମର ଥମ୍ବନେଲରେ ବି ଧରା ହେଇଥିଲା ଶାଢୀଟା ଏଟା। କେତେ ଗର୍ଜିୟସ୍ ଲାଗୁଛେ ଏ ଶାଢୀ ଦେଖୁନ୍ ଏଟା। ଏଟା ଆସବା 9500 ଟଙ୍କା। 9500 ଟଙ୍କା ପଡବା। ଦେଖୁନ୍ ଶାଢୀ ଦେଖୁନ୍ କେତେ ଗର୍ଜିୟସ୍ ଲାଗୁଛେ, ଆମ ଗାଁ ଶାଢୀ ଦେଖୁନ୍ ଏଟା। ତାରପରେ ଆମେ ଯେନ୍ଟା କହିଥିଲା, ହଁ। ଦେଖୁନ୍, ସ୍କୁଲ ଶାଢୀ। ଦେଖୁନ୍, ହାଇସ୍କୁଲର ଶାଢୀ ଦେଖୁନ୍, ହାଇସ୍କୁଲ ଟିଚର ମାନେ ବହୁତ ସାରା ମାନେ ଶାଢୀ ମାନେ କମେଣ୍ଟ କରସନ୍। କମେଣ୍ଟ କରସନ୍ କି ମାନେ ଆନୁନ୍ ଆନୁନ୍ ବୋଲିକିନା। ଦେଖୁନ୍, ହାଇସ୍କୁଲ ଶାଢୀ ଆସିଯାଇଛେ, ଦେଖୁନ୍ ଏଟା। ଏଟା ଆସିଯିବା, ଦେଖୁନ୍, ଆଞ୍ଚଲ ଆସିଯିବା। ରହବା, ବ୍ଲାଉଜ ପିସ୍ ବି ରହବା। ଦେଖୁନ୍, ବ୍ଲାଉଜ ପିସ୍ ବି ରହବା, ଧଡ଼ି ସପ୍ଟା ଅଛି ଦେଖୁନ୍। ଏଟା ଚିନ୍ମୟ ଭାଇ, କେତେ ପିସ୍ ମିଲିଯିବା ନେଲେ? ଇତାର ଆପଣ ଅର୍ଡର ଦେବେ ବେଲେ 50 ପିସ୍ କଲେ 50 ପିସ୍। 50 ପିସ୍ ବି ମିଲିଯିବା ନାଇଁ? ତ ଜଲଦି ଖାଲି ଟାଇମ୍ ଦେବେ ଟିକେ। ହଁ। କାଏଁ ଯେ ରେଡି କରବା ଲାଗି ଟିକେ ଟାଇମ୍ ଲାଗ୍ସି। ହଁ, ଦେଖୁନ୍। ଫିଲହାଲ ଆମର ନୁ ଦୁଇ ପିସ୍ ଅଛେ। ଦେଖୁନ୍, ଦୁଇ ପିସ୍ ଫିଲହାଲ ଆଭେଲେବଲ ଅଛେ। ଆପଣ ଯେତ୍କି ପିସ୍ ବି ଆପଣ ଯେତେ ପିସ୍ କହିବେ, ହେତେ ପିସ୍ ହପ୍ତାରେ ମିଲିଯିବା। ଚାର୍ ପିସ୍, ପାଞ୍ଚ ପିସ୍ ଆସି, ଯେନ୍ଟା ଏଇଥର ଦୁଇ ପିସ୍ ହେଇଛି। ହଁ। ଏନ୍ତା ଅର୍ଡର ଆଡଭାନ୍ସ ଆପଣ ଯଦି ଅର୍ଡର ଦେବେ ବେଲେ ଆପଣଙ୍କୁ ଯେତ୍କି ପିସ୍ କହିବେ, ହେତ୍କି ପିସ୍ ମିଲିଯିବା। ଦେଖୁନ୍ ଏଥିରେ। ଏଟା ବି ଡବଲ ଆସିଛେ, ପିଙ୍କର। ଆଚ୍ଛା, ଏଟା ପିଙ୍କର ଗୁଡ଼ା ଆସିଯାଇଛି। ଦେଖୁନ୍, ଏଟା ପ୍ରାଇମେରୀ ସ୍କୁଲର, ଏଟା ୟୁପି ସ୍କୁଲର ଏଟା ଶାଢୀ ଦେଖୁନ୍ ଏଟା। ସମ୍ବଲପୁରୀ ଉପରେ ଟିଚର ମାନେ ବି ସମ୍ବଲପୁରୀ ପିନ୍ଧୁନ୍ ଯେ ଆପଣ ମାନେ ସମ୍ବଲପୁରୀର ମାନେ ଚାହିଦାଟା ଜାନି ପାରବେ। ଦେଖୁନ୍, କେନ୍ତେ ଗର୍ଜିୟସ୍ ଲାଗୁଛେ ଶାଢୀ ଦେଖୁନ୍। 3300 ଟଙ୍କା। 3300 ଟଙ୍କା ପଡବା ଦେଖୁନ୍ ଶାଢୀ ଦେଖୁନ୍। ତାରପରେ ଆମେ ଯେନ୍ଟା କହିଥିଲୁ ମାଣବସା ଗୁରୁବାର। ମାଣବସା ଗୁରୁବାର। ମାଣବସା ଗୁରୁବାର ଦେଖୁନ୍। ମିନି ବୁଟି ଟାଇପର ଆସିଛେ। ମିନି ବୁଟି ଟାଇପର ଆସିଛେ ଦେଖୁନ୍ ଏଟା। ଧଡ଼ି ସପ୍ଟା ରହବା। କେତେ ଗର୍ଜିୟସ୍ ଲାଗୁଛେ। କଟନରେ। ଦେଖୁନ୍, କଟନରେ ଦେଖୁନ୍ ଏଟା ଆସିଛେ ଦେଖୁନ୍ ଏଟା। ହେଲା, ଏଟା ଆଞ୍ଚଲ ଦେଖୁନ୍। ଦେଖୁନ୍। ଆଞ୍ଚଲ ବି ଗର୍ଜିୟସ୍ ଅଛି। ଏଥି ବି ବ୍ଲାଉଜ ପିସ୍ ଆସିଯିବା ଧଡ଼ି ସପ୍ଟା ସାଙ୍ଗେ। ଆଉ ତାର ବଡି ଆସିବା ଦେଖୁନ୍, ମିନି ବୁଟି ଆସିବା ଦେଖୁନ୍। ମିନି ବୁଟି। 4000 ଟଙ୍କା। 4000 ଟଙ୍କା। ଆଉ କେନ୍ତା ଲାଗୁଛେ ଆପଣ ମାନେ ଟିକେ କମେଣ୍ଟ ମାଧ୍ୟମରେ ଜଣାବେ ଟିକେ। ଡବଲ ପିସ୍ ବି ଅଛେ ତାର, ଆରାମ ସେ ପାଇଯିବେ। ଯେନ୍ ମାନେ ଫାର୍ଷ୍ଟ ସେକେଣ୍ଡ ଅର୍ଡର କରବେ, ହଁ, ପାଇଯିବେ। ତ ମାଣବସା ଗୁରୁବାର ଜଲଦି ଜଲଦି ଆପଣ ମାନେ ଅର୍ଡର କରି ପାରବା, ଅର୍ଡର କରି ପକଉନ୍ ଏଟା। ଏଟା ଗୁଟେ ଆଇଛେ ଦେଖୁନ୍, ହଳଦିଆ। ଆଉ ଥରେ ପ୍ରାଇସଟା ବତେଇ ଦେବା ଚିନ୍ମୟ ଭାଇ, କେତେ ପଡବା ଏଟା? 4000 ଟଙ୍କା। 4000 ଟଙ୍କାରେ ଦେଖୁନ୍ ମାଣବସା ଗୁରୁବାର ଶାଢୀ ମିଲି ଯାଉଛେ ଆପଣ ମାନଙ୍କୁ। ତ ଜଲଦି ଜଲଦି ଆପଣ, ଇଟା ହଉଛେ ମିନି ବୁଟିରେ। ତ ଆଉ ଗୁଟେ ଦେଖୁନ୍, ୟେଲୋ କଲରରେ ଅଛେ ଇଟା, ଇଟା ବି ମିନି ବୁଟିରେ ଆସିଯିବା ବୋଧେ। ହଁ। ଦେଖୁନ୍, ଇଟା ଆସିଯାଉଛେ, ଆଞ୍ଚଲ ଆସିଯାଉଛେ ଇଟା, ଆର୍ ତାର ବଡିଟା ଆସବା ଦେଖୁନ୍। ଧଡ଼ି ସପ୍ଟା। ଧଡ଼ି ସପ୍ଟା ଆସବା। ଆଉ ମସ୍ତ ଲାଗୁଛେ, କାମ ବି କେନ୍ତା ହେଇଛେ ଦେଖୁନ୍ ପୁରା। ଇଟା ପଡବା ମାତ୍ର 4200 ଟଙ୍କା। 4200 ଟଙ୍କା ପଡବା ଦେଖୁନ୍। ଇଟା ତାର ଗୁଟେ ମଠା ଟାଇପର କଲର। ଦେଖୁନ୍। ଚନ୍ଦନ କଲର ଟାଇପ। ଦେଖୁନ୍, ଚନ୍ଦନ କଲରରେ ଅଛେ ଇଟା। ଦେଖୁନ୍। ଆଉ ଇଟା ଯୁଡେ ଆଇଛେ, ଗୁଟେ ଗୁଟେ ପିସ୍ ଅଛେ। ଆପଣ ଯେନ୍ ମାନେ ଅର୍ଡର କରବେ, ଜଲଦି ଜଲଦି ଅର୍ଡର କରୁନ୍। ନା ହେଲେ ସବୁ ଷ୍ଟକ୍ ଆଉଟ୍ ହେଇଯାଉଛେ। ଦେଖୁନ୍ ଇଟା, ଘରକେ ଆସିକରି ବି ନେଇ ଯାଉଛନ୍। ଦେଖୁନ୍ ଇଟା। ଇଟା ଦେଖୁନ୍, ଆଞ୍ଚଲ ଆସିବା ଇଟା। ଆଉ ଇଟା ଆସବା ତାର ଫୁଲ ବଡି। ଦେଖୁନ୍, ବଡି ଆସବା ଚନ୍ଦନ କଲରରେ। ଇଟା କେତେ ପଡବା ଇଟା? ଇଟାର ରେଟ୍ ପଡବା 4200 ଟଙ୍କା। 4200 ଟଙ୍କା ପଡବା। ଇ ଟାଇପର ଜଥା ବି ମିଲି ଯାଉଛେ ନା? ଜଥା ବି ମିଲି ଯାସି। ତ ଯେନ୍ ମାନକେ ଜଥା ରଖିଛନ୍, ଇଟା ଶାଢୀ ବି ନେଇ ଯାଉନ୍ ଯେ ଆପଣ ମାନେ ପିନ୍ଧି ପାରବେ। ଦେଖୁନ୍। ମ୍ୟାଚ୍ କରିକରି ପିନ୍ଧି ପାରବେ ଆଉ। କରିକରି ପିନ୍ଧି ପାରବେ। ଦେଖୁନ୍, ପୂଜା ପାଠ ଲାଗି। ତ ଇଟା ଥିଲା ଆମର ଭିଡିଓର ଲାଷ୍ଟ କଲେକ୍ସନ। ଭିଡିଓ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ଠିକ୍ ଅଛେ ଚିନୁ ଭାଇ, ରହେମା। ଜୁହାର, ଜୟ ମା ସମଲେଇ।